ଇଟା କିନି 28 ତାରିଖର ଭିଡିଓ ଏ। ତ ବିହା ସରିଗଲା ଆମର୍ ଜ୍ୟୋତ୍ସ୍ନାର ବେଲେ ସବୁ କୁନୁଆ ମାନେ ଯାଇଥିଲେ ନ, ଆଉ ଆମର୍ ତପ ନାଇଁ ଯାଇଥାଇ। ଏଟା ମୁନିକେଲର୍ ନାନା ଆଉ ଥିଲେ। ବେଲେ ଆମର୍ ତପ ଇଟା ପାଇକମାଲନୁ ରହେମି ବୋଲି, ଇଟା ତାକର୍ ମା ବାପା ପାଇକମାଲନୁ ରହେସନ୍ କିନି, ବେଲେ ତାକର୍ ସାଙ୍ଗେ ଯାଉଛନ୍। ତ ଝି ବିହା କରିନବ ବେଲେ ଘରଟା ପୁରା ଛିନା ଲାଗ୍ସି। ଆଉ କୁନୁଆ ମାନେ ବି ସବ୍ ପଲେଇଗଲେ। ଇଟା ଆମର୍ ବେଦିକା ତାର୍ ବାପା ସାଙ୍ଗେ କସ୍ଡୁଲ୍ ଗଲା ନବୋଦୟର କୋଚିଂ କରବା କିନି, ବେଲେ ନାଇଁ ରହେ ବେଲା, ଆଉ ତପ ଘରେ ପାଇକମାଲନୁ ରହେବେ। ଆଉ ଏଟା ମୁନିକେଲର ନାନା ମୁନିକେ ତାହାକୁ ବାଟେ ଉତରାବେ ମୁନିକେଲନୁ। ତ ବିହା ସରିଗଲା କିନି ବେଲେ ଘରେ ରହ ବାଗିର୍ ନାଇଁ ଲାଗେ, ପୁରା ଛିନା ଆଉ ସବୁ କୁନୁଆ ପଲେଇଗଲେ କିନି ବେଲେ ଆଉ ଛିନା। ତ ଆମେ ଶନିବାର ଦିନ ତକ୍ ଠାନେ ଥି ଖେଲୁଁ, ଆଉ ରବିବାର ଦିନ ଯାର୍ ଯାର୍ ଘରେ ସେ ସେ ଖେଲୁଁ। ଇଟା ନାନୀ ଘରେ ଗାଡ଼ି ଗୁଟେ ଥି ଯାଉଛନ୍। ଦାଦୁ, ମୁଇଁ ରହିଲେ ଯଦି ପହଞ୍ଚି ଯିବା ବୋଇଲେ ଇହାଦେ ପଳେଇ ଆସିବା। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆମେ ଇଟା ଆସିଛୁ ପାଇକମାଲ ବଡ଼ ନାନୀ ଘରକେ। ଆଉ ଇଟା ଆମର୍ ଜିନେ ବାବୁ ମୋର୍ ସାଙ୍ଗେ ଅଛେ। ତ ଇଟା ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରବେ। ଆଉ ଇଟା କିନି 2 ତାରିଖର ଭିଡିଓ ଏ। ମୁଇଁ କ୍ରିଷ୍ଣା ସାଙ୍ଗେ ସଖାଲୁ ଯାଇଥିଲି, କ୍ରିଷ୍ଣା ଟ୍ୟୁସନ୍ ପଢ଼ାସି କିନି ତାର୍ ଭାଉଜ ଘରନୁ। ଇଟା ଆମର୍ ଗନ୍ତିଆ ଜିନେ ବାବୁ ମୋର୍ ସାଙ୍ଗେ ଇଟା ସବୁଆଡ଼େ ତାର୍ ବାରିଆଡ଼େ ଦେଖୁଛେ ତାର୍ ମାମୁଁ ଘରର୍। ତ ଇଟା ଆମର୍ ବବଲି ଆଉ ଆମର୍ ଉମେଶ ଜଗେଇଛନ୍ ସବୁ ରକମର୍ ଫୁଲ୍ ଗଛ୍, କେତେ ସୁନ୍ଦର୍ ସୁନ୍ଦର୍ ଫୁଲ୍ ମାନେ ଫୁଟିଛେ। ବହୁତ୍ ଫୁଲ୍ ଗଛ୍ ଅଛେ, ଅଧାଥି ଫୁଲ୍ ଫୁଟଲାନ, ଅଧାଥି ନୁହେଁ ଫୁଟେ। ଆଉ ବଢ଼ିଆ ଦିଶୁଛେ ତାକର୍ ବାରିଆଡ଼୍। ଆର୍ କିନି ମୁନଗା ଗଛ୍ଟେ ବି ଅଛେ, ମାୟା ଗଛ୍, ମୁନଗା ଗଛ୍, ମେସିଙ୍ଗା ଗଛ୍, ସବୁ ଗଛ୍ ଅଛେ। ବାଦାମ ଗଛ୍ଟେ ବି ଅଛେ ଆଉ କେତେ ବଢ଼ିଆ ଦିଶୁଛେ। ଏଟା ଜିନି ବୁଲି ବୁଲି କରି ମତେ ଦେଖଉଛେ। ଆଉ ଆମର୍ ଆଦ୍ୟା ଆଉ ବବଲି ପାଇକମାଲ ନୁ ନାଇଁ ଥାଇ, ପଦମପୁର ଯାଇଥିଲେ କିନି, ବେଲେ ଏଟା ଜିନି ମୋର୍ ସାଙ୍ଗେ ସାଙ୍ଗ ହେଇଛେ ଆଉ ସବୁଆଡ଼େ ଦେଖଉଛେ ଏଟା। ସବୁ ରକମର୍ ଗଛ୍ ଅଛେ ଏଟା ତାକର୍ ବାରିଆଡ଼େ। କେତେ ସୁନ୍ଦର୍ ଫୁଲ୍ ମାନେ ଫୁଟିଛେ, ବଢ଼ିଆ ଦିଶୁଛେ। ଗୋଲାପ ଗଛ୍ ବି ଏଟା ଗୋଲାପ ଫୁଲ୍ ଫୁଟିଛେ। କେତେ ବଢ଼ିଆ ଦିଶୁଛେ। ଆଉ ଏଟା କିନି ବାଦାମ ଗଛ୍ଟେ ଅଛେ, ଆଉ ବାଦାମର ଦାମ୍ ବହୁତ୍, ଆଉ ଭଲ୍ ବି ଏ ବାଦାମ। ଆଉ ଏଟା ବି ଫୁଲ୍ ଗଛ୍ଟେ, ନୁହେଁ ଫୁଟେ ଏଟା। ଆଉ ଏଟା କିନି କଲା ଦହନା ଗଛ୍ ଏ, କଲା ଦହନା ଦେବୀ ମନ୍ଦିର୍ ମାନକୁ ଲାଗ୍ସି କଲା ଦହନା। କେତେଟି କଲା ଦହନା ପୁରା ବୁଟା ମାରିଛେ ଏଟା। ଆଉ ଏଟା ସବୁ ଶୋ ଗଛ୍ ମାନେ ସବୁଆଡ଼େ ଜଗେଇଛନ୍। ଆମର୍ ଉମେଶ କିନି ଫୁଲ୍ ଗଛ୍ ଜଗାବାର୍ କେ ତାକର୍ ବହୁତ୍ ସଉକ୍ ବେଲେ କେତେ ବଢ଼ିଆ ଏଟା ସବୁଆଡ଼େ ଫୁଲ୍ ଗଛ୍ ଜଗେଇଛନ୍। ଆଉ ଏଟା ଆମର୍ ଆଦ୍ୟାର ସାଇକେଲ୍ କେ ଆନିଛେ ଆମର୍ ଜିନି ବାବୁ ଆଉ ଚଲଉଛେ। ସବୁଆଡ଼େ ବୁଲି ବୁଲି ମତେ ଦେଖଉଥିଲା। କେତେ ବଢ଼ିଆ ଦିଶେ ସବୁଆଡ଼େ ଗଛ୍ ଖୁଣ୍ଟ୍ ମାନେ ଏଟା। ଏଟା ଏଲୋଭେରା ଗଛ୍ଟେ ବି କେତେ କେଡ଼େଟେ ହେଲାନ ଏଟା। ସବୁ ରକମର୍ ଗଛ୍ ଅଛେ। ଏଟା ତାକର୍ ବାରିଆଡ଼େ। ସାଇକେଲ୍ କେ ଧରି କରି ଏଟା କିନ୍ଦୁରିଛେ ଆମର୍ ଜିନି। ବସିକରି। ଆଉ ଏଟା କିନି ଆମର୍ କ୍ରିଷ୍ଣା ବି ଛୁଆମାନଙ୍କର୍ ସାଙ୍ଗେ ବସିଛେ ଆଉ ଖାଉଛେ। ଛୁଆମାନେ ଟିଉସନ୍ ପଢ଼ି ଯାଇଛନ୍, କେତେ ବଢ଼ିଆ ପଢ଼ୁଛନ୍ ଟିଉସନ୍। ଆଉ ଟିଉସନ୍ ପଢ଼ାବ ବେଲେ ନିଜର୍ ଛୁଆମାନଙ୍କର୍ ଭଲିଆ ସେମାନଙ୍କୁ ରଖବ ବେଲେ ଯେ ଛୁଆମାନେ ଭଲ୍ ବଲସନ୍। ଆଉ ଏଟା ନାନୀ ଘରର୍ ବାଟ୍ ମୁହୁଁ, ଏଟା ଚଉଁରା ଗଛ୍ ଗୁଟେ ଅଛେ ଆଉ ଏଟା ଧଣ୍ଡା ଗାଡ଼ଲା ହେଇଛେ। କେତେ ସୁନ୍ଦର୍ ଦିଶୁଛେ ଚଉଁରା ଗଛ୍ ବି। ଆଉ ଏଟା ତାର୍ ତଲକେ କିନି ଝରନ୍ ଅଛେ, ବର୍ଷା ମାସେ ବହୁତ୍ ଟେ ପାଏନ୍ ହେସି, ପୁରା ଉପର୍ ତକ୍ ପାଏନ୍ ଆସିଯାଏସି। ଏଟା ସବୁଆଡ଼େ ଗଛ୍ ମାନେ ଅଛେ, ସାବୁନ୍ ଗଛ୍ ମାନେ। ଏଟା ଝରନ୍ ଏ ଏଟା। ତଲକେ ଝରନ୍ ଅଛେ ଏଟା। ଆଉ ଏଟା ନାନୀ ଘର୍, ତାକର୍ ଘରୁ ପୁରା ଦିଶୁଛେ ଜିନ୍ଦଲ ସପିଂ ମଲ୍। ଯିଏ ବି ଆସଲେ ଜାନି ପକାବା କି ଜିନ୍ଦଲ ସପିଂ ମଲ୍ ପାଖେ ତାକର୍ ଘର୍ ଅଛେ ବୋଲି। ରୋଡ୍ ର ଆର ସାଇଡ୍ ଜିନ୍ଦଲ ସପିଂ ମଲ୍। ଆଉ ଏଟା ବାହାର୍ ସାଇଡ୍ ନୁ ମୁଇଁ ଟିକେ ସୁଟିଂ କରି ନଉଥିଲି, ତାକର୍ ଘର୍ ର ବାହାର୍ ସାଇଡ୍ ଏଇଟା। ତାକର୍ ଘରୁ ଥିବ ବେଲେ ଜିନ୍ଦଲ ସପିଂ ମଲ୍ ପୁରା ଦିଶୁଥିସି ସବୁ। ଆଉ ଏଟା ତାକର୍ ପୋର୍ଟିକୋ ଏଟା, ବାହାରେ ଏଟା ଚଉଁରା ଗଛ୍ ବି ଅଛେ, ତୁଲସୀ ଚଉଁରା, କେତେ ବଢ଼ିଆ ଦିଶୁଛେ। ଆଉ ଏଟା ତାକର୍ ପୂଜା ଘରେ ଲିଚୁ ମାନେ ଲଗାଲା ହେଇଛେ, ବଢ଼ିଆ ଦିଶୁଛେ। ମୂର୍ତ୍ତି ମାନେ ସବୁ ରଖିଛନ୍ ଏଟା, କେତେ ସୁନ୍ଦର ଦିଶୁଛେ। ବଢ଼ିଆ ସଜାଲା ହେଇଛେ ପୂଜା ଘର୍। ନାଚସି, ଏତେ ସୁନ୍ଦର ନାଚସି, ଦେଖି। ଚଢ଼େଇ ଛୁଆର ଏତିକି ବଲ, ଛୁଇଁ ପାରେ ସିଏ ଆକାଶ ନୀଳ। ଚଢ଼େଇ ମାର ଏମିତି ମନ, ସବୁବେଳେ ଖୁସି, ସବୁବେଳେ ଖୁସି ନଥାଉ ଧନ। ମା ଛୁଆଙ୍କର, ମା ଛୁଆଙ୍କର ଏମିତି ବୁଦ୍ଧି, କି ସୁନ୍ଦର ବସା, କି ସୁନ୍ଦର ବସା ଅଛନ୍ତି ବାନ୍ଧି। ଚଢ଼େଇ ବାପାଟି ଦେଖୁଛୁ ଗୋ। କୁଆଡ଼େ ଗଲା? ମୁମ୍ବାଇ, ଦିଲ୍ଲୀ।